ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ଶିମ୍ବ ଆଳୁ କଷାର ଇ ରେସିପି। ଆଶା କରିବି ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଏବା। ଆଜିର ଇ ରେସିପି ଆପଣମାନେ ଇ ପ୍ରୋସେସରେ ନିହାତି ଭାବରେ ଥରେ ଆପଣମାନେ ଟ୍ରାଏ କରିପାରବେ ଆଉ ଗରମା ଗରମ ଭାତ ସାଙ୍ଗେ ଏନ୍ଜୟ କରିପାରବେ। ଆଜିର ଇ ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ, ତାହେଲେ ଆପଣମାନେ ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍, ଏନ୍ଜୟ କରୁନ୍। ବିଲକୁଲ ବି ଡେରି ନାଇଁ କରିକି ଆମେ ଫଟାଫଟ ଆଜିର ସୁଆଦିଆ ଶିମ୍ବ ଆଳୁ କଷାର ଇ ତରକାରୀକେ ଆମେ ଷ୍ଟାର୍ଟ କର୍ମା। ତ ଇ ସାଇଡ଼୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ଶିମ୍ବକେ ବହୁତ ଭଲ ଭାବରେ ମୁଇଁ ଧୁଇ ଦେଇଥିଲି। ଧୁଇ ସାରିଲା ପରେ ଶିମ୍ବର ଯେନ୍ ସାଇଡ଼୍‌ରେ ସୂତା ଭଳିଆ ରହିସି, ତାକେ ମୁଇଁ ଭଲ କରି ଛୁରୀ ସାହାଯ୍ୟରେ ବାହାର କରିଦେଇଛେଁ। ଏନ୍ତା ଆପଣମାନେ ବି ଶିମ୍ବର ଇ ସାଇଡ଼୍‌ରୁ ବାହାର କରିକି ଏନ୍ତା ଶିମ୍ବର ସାଇଜ୍ ହିସାବରେ ଆପଣମାନେ କାଟିକି ଆପଣମାନେ ୟୁଜ୍ କରିପାରବେ। ଆଉ ଇ ସାଇଡ଼୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ମିଡ଼ିୟମ୍ ସାଇଜ୍‌ର ତିନିଟା ଆଲୁ ନେଇଯାଇଥିଲି, ଭଲ ଭାବରେ ଧୁଇକି, ଧୁଇ ସାରିଲା ପରେ ତାର ଚୁପା ବାହାର କରିଦେଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ ଏନ୍ତା ଟିକେ ବଡ଼ ବଡ଼ ପିସେସ୍‌ରେ କାଟିକି ୟୁଜ୍ କରିପାରବେ। ଶିମ୍ବ ଆଉ ଆଳୁ କଟା ରେଡ଼ି ହେଇଯାଇଛେ, ଆମେ ପ୍ଲେଟ୍‌କେ ସାଇଡ଼୍ କରିକି ରଖିଦେମା। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଗ୍ୟାସ୍ ସାଇଡ଼୍‌କେ ମୁଇଁ ପଲେଇ ଆସିଛେଁ, ଦେଖିପାରୁଥିବେ କଢ଼େଇ ଗରମ ହେବାର ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ଫ୍ଲେମ୍‌କେ ଇନେ ମୁଇଁ ରଖିଦେଇଛେଁ ମିଡ଼ିୟମ୍ ଫ୍ଲେମ୍‌ରେ। ତ ଚାଲୁନ୍, ଏବେ ଇନେ ମୁଇଁ ତେଲ୍ ଆଡ଼୍ କରିଦଉଛେଁ। ତେଲ୍‌ରେ ଇନେ ରିଫାଇନ୍ ତେଲ୍ ମୁଇଁ ନେଇଯାଇଛେଁ 1 ବଡ଼ ଚାମଚ। ଆପଣମାନେ ସୋରିଷ ତେଲ୍ ବି ୟୁଜ୍ କରିପାରବେ। ତ ଚାଲୁନ୍, ତେଲ୍‌କେ ଆମେ କିଛି ସେକେଣ୍ଡ ଗରମ ହେବାର ଲାଗି ଛାଡ଼ିଦେମା। ତେଲ୍ ଭଲ୍ କରି ଗରମ ହେଇ ଆସଲା ପରେ ଇନେ ମୁଇଁ ଆଡ଼୍ କରିଦଉଛେଁ ଶିମ୍ବ କଟା ଆଉ ଆଳୁ କଟା। ଶିମ୍ବ ଆଳୁକେ ମୁଇଁ ଏକାଥରେ ଆଡ଼୍ କରିଦଉଛେଁ, ଆପଣମାନେ ଅଲଗା ଅଲଗା କରିକି ବି ଭାଜିକି ୟୁଜ୍ କରିପାରବେ। ତ ଚାଲୁନ୍, ଶିମ୍ବ ଆଳୁକେ ମୁଇଁ ଆଡ଼୍ କରି ସାରିଲା ପରେ ଫ୍ଲେମ୍‌କେ ରଖିଦେଇଛେଁ ମିଡ଼ିୟମ୍ ଫ୍ଲେମ୍‌ରେ। ଏବେ ଆମେ ପୁରା ଭଲ୍ କରି ହାଲକାରେ ଭାଜିଦେମା। ତାର୍ କଞ୍ଚା ସ୍ମେଲ୍ ଯିବାର୍ ତକ୍ ଆମେ ଭଲ୍ କରି ଟିକେ ଭାଜିଦେମା। ତ ଇନେ ପାଖାପାଖି 3 ମିନିଟ୍ ହେଇଯାଇଛେ, ମିଡ଼ିୟମ୍ ଫ୍ଲେମ୍‌ରେ ରଖିକି ମୁଇଁ ବହୁତ ଭଲ୍ ଭାବରେ ଭାଜି ଦେଇଛେଁ। ତ ଦେଖିପାରୁଥିବେ ଆପଣମାନେ, ହାଲକାରେ ଭାଜି ହେଇଯାଇଛେ ଶିମ୍ବ ଆଳୁ। ତ ଚାଲୁନ୍, ଏବେ ଆମେ ଇ ଶିମ୍ବ ଆଳୁକେ ଗୁଟେ ପ୍ଲେଟ୍‌କେ ଆମେ ବାହାର କରିଦେମା ଆଉ ସାଇଡ଼୍ କରିକି ମୁଇଁ ରଖିଦଉଛେଁ। କଢ଼େଇରୁ ସବୁ ଶିମ୍ବ ଆଳୁକେ ମୁଇଁ ବାହାର କରିକି ଗୁଟେ ପ୍ଲେଟ୍‌ରେ ଟ୍ରାନ୍ସଫର୍ କରିକି ରଖିଦେଇଛେଁ। ଏବେ ଆମେ ସେ ସେମ୍ କଢ଼େଇ ନେଇଯିବା ଆଉ ଛୋଟ ଚାମଚରେ ଆଉ 1 ଚାମଚ ତେଲ୍ ଦେଇ ଦେଇଛେଁ ଆଉ ହାଲକାରେ ଗରମ ହେବାର୍ ଲାଗି ମୁଇଁ ଟିକେ ଛାଡ଼ି ଦେଇଥିଲି। ହାଲକାରେ ଗରମ ହେଇଗଲା ତେଲ୍, ତାର୍ ପରେ ମୁଇଁ ଇନେ ଦେଇ ଦଉଛେଁ ଅଧା ଚାମଚ ପାଖାପାଖି ଜିରା। ଜିରାକେ କିଛି ସେକେଣ୍ଡ ଆମେ ଟିକେ ଏନ୍ତା ଫୁଟବାର୍ ଲାଗି ଛାଡ଼ିଦେମା। ଜିରା ଫୁଟି ଆସଲା ପରେ ଇନେ ମୁଇଁ ଆଡ଼୍ କରିଦଉଛେଁ ପିଆଜ, ଅଦା ଆଉ ରସୁଣକେ ପୁରା ଫାଇନ୍ ପେଷ୍ଟ ମୁଇଁ ରେଡ଼ି କରିଦେଇଥିଲି, ଦେଖିପାରୁଥିବେ ଆପଣମାନେ। ଅଦା, ରସୁଣ ଆଉ ପିଆଜକେ ଏନ୍ତା ଟିକେ ଭଲ୍ କରି ବାଟିକି ଆପଣମାନେ ବି ୟୁଜ୍ କରବେ। ଅଦା, ରସୁଣ, ପିଆଜ ବଟା ଆଡ଼୍ କରି ସାରିଲା ପରେ ଆମେ ଫ୍ଲେମ୍‌କେ ରଖିଦେମା ଲୋ ଟୁ ମିଡ଼ିୟମ୍ ମଝିରେ, ଆଉ ଆମେ ଭଲ୍ କରି ଭାଜିଦେମା ଟିକେ କଲର୍ ଚେଞ୍ଜ ହେବାର୍ ତକ୍। ତ ଇନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ, ହାଲକାରେ କଲର୍ ବି ଚେଞ୍ଜ ହେଇଯାଇଛେ ଆଉ ବହୁତ ଭଲ୍ ଭାବରେ ଭାଜି ହେଇଯାଇଛେ। ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ହଳଦୀ ପାଉଡର ହାଫ୍ ଚାମଚ, ତାର୍ ସାଙ୍ଗେ ହାଫ୍ ଚାମଚ ରେଡ୍ ଚିଲି ପାଉଡର ଆଡ଼୍ କରି ଦଉଛେଁ। ଆଉ ମନେ ରଖିବେ, ଇ ପଏଣ୍ଟରେ ଆପଣମାନେ ଫ୍ଲେମ୍‌କେ ପୁରାପୁରି ଲୋରେ ରଖିଦେବେ, ନହେଲେ ମସଲା ସବୁ ପୋଡ଼ିଯିବା। ହଳଦୀ ପାଉଡର ଆଉ ରେଡ୍ ଚିଲି ପାଉଡର ଦେଇ ସାରିଲା ପରେ ଇନେ ମୁଇଁ ଆଡ଼୍ କରି ଦଉଛେଁ କଞ୍ଚା ଲଙ୍କା ଦେଇ ଦଉଛେଁ, ତାର୍ ସାଙ୍ଗେ ଇନେ କଟା ଟମାଟୋ ଆଡ଼୍ କରି ଦଉଛେଁ। ମିଡ଼ିୟମ୍ ସାଇଜ୍‌ର ଦୁଇଟା ଟମାଟୋକେ ଭଲ୍ କରି ଧୁଇ ଦେଇଥିଲି ଆଉ ଏନ୍ତା ସ୍ଲାଇସ୍‌ରେ ମୁଇଁ କାଟିକି ଆଡ଼୍ କରି ଦଉଛେଁ। ଟମାଟୋ ଦେଇ ସାରିଲା ପରେ ସ୍ୱାଦ ଅନୁସାରେ ଆମେ ନୁନ୍ ଦେଇଦେମା। ନୁନ୍ ଦେଇ ସାରିଲା ପରେ ଆମେ ସବୁ ଜିନିଷ୍‌କେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍‌କେ କଭର୍ କରିକି ଆମେ 1ରୁ 2 ମିନିଟ୍ ପାଖାପାଖି ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। କଭର୍ ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଟମାଟୋ ବି ହାଲକାରେ ସଫ୍ଟ ହେଇଯାଇଛେ। ତ ଚାଲୁନ୍, ଏବେ ଆମେ କିଛି ମସଲା ଆଡ଼୍ କରିଦେମା। ଧନିଆ ପାଉଡର 1 ଛୋଟ ଚାମଚ ଆଡ଼୍ କରିଦଉଛେଁ, ତାର୍ ସାଙ୍ଗେ ମୁଇଁ ହାଫ୍ ଚାମଚ ଜିରା ପାଉଡର ଆଉ ଅଧା ଚାମଚ ପାଖାପାଖି ମୁଇଁ ଦେଇ ଦଉଛେଁ ତରକାରୀ ମସଲା ଦେଇ ଦଉଛେଁ। ଇତକି ମସଲା ଦେଇକରି ଆମେ ଭଲ୍ କରି ମିଶେଇ ଦେମା। ଆଉ ଇନେ ମୁଇଁ ପାଏନ୍ ଟିକେ ଆଡ଼୍ କରିଦଉଛେଁ, 2ରୁ 3 ଚାମଚ ପାଖାପାଖି। ପାଏନ୍ ଦେଇ ସାରିଲା ପରେ ଆମେ ଆଉ ଥରେ ଭଲ୍ କରି ମିଶେଇ ଦେମା ଆଉ ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍‌କେ ଆମେ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। ଇଟା ମୁଇଁ ଆପଣମାନକେ ଦେଖେଇ ଦଉଛେଁ, ହାଲକାରେ ସବୁ ଜିନିଷ୍ ମସଲା ସାଙ୍ଗେ କୁକ୍ ହେଇଯାଇଛେ। ଏବେ ଆମେ କଟା ଧନିଆ ପତର ବି ଆଡ଼୍ କରିଦେମା। କଟା ଧନିଆ ପତର ଦେଇ ସାରିଲା ପରେ ଆମେ ଆଉ ଥରେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଇନେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ଆଳୁ ଆଉ ଯେନ୍ ଶିମ୍ବକେ ଆମେ ଭାଜିକି ରଖିଥିଲୁ, ସେ ଶିମ୍ବ ଆଳୁକେ ଆମେ ଆଡ଼୍ କରିଦେମା ଇ ପଏଣ୍ଟରେ। ସବୁ ଶିମ୍ବ ଆଳୁକେ ଆଡ଼୍ କରି ସାରଲା ପରେ ଆଉ ଥରେ ଆମେ ମସଲା ସାଙ୍ଗେ ବହୁତ ଭଲ୍ କରି ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍କେ ଆମେ କଭର୍ କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। ଆଉ ମଝି ମଝିରେ ଆପଣମାନେ ମନେ ରଖିବେ, ଟିକେ ଟିକେ ଚେକ୍ କରି ଦଉଥିବେ। 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ। କଭର୍ ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ବହୁତ ଭଲ୍ ଭାବରେ କୁକ୍ ହେଇଯାଇଛେ ସବୁ ଜିନିଷ୍, ଦେଖିପାରୁଥିବେ ଆପଣମାନେ। ଆଉ ବହୁତ ଭଲ୍ ଭାବରେ ଆଉ ଥରେ ଆମେ ମିଶେଇ ଦେମା ସବୁ ଜିନିଷ୍କେ। ଆଉ ମନେ ରଖିବେ ଆପଣମାନେ, ଏନ୍ତା କଭର୍ କରିକି ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍କେ ଆପଣମାନେ କଭର୍ କରିକି କୁକ୍ ହେବାର୍ ଲାଗି ଛାଡ଼ିଦେବେ, ତ ବହୁତ ଭଲ୍ ଭାବରେ କୁକ୍ ହେଇଯିବା। ତ ଚାଲୁନ୍, ଏବେ ଆମେ ବିନା କଭର୍ରେ ଆଉ 2 ମିନିଟ୍ ପାଖାପାଖି ମୁଇଁ କୁକ୍ ହେବାର୍ ଲାଗି ଛାଡ଼ି ଦଉଛେଁ। 2 ମିନିଟ୍ ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ବହୁତ ହି ସୁଆଦିଆ ଶିମ୍ବ ଆଳୁ କଷା ରେଡି ହେଇଯାଇଛି। ଗରମା ଗରମ ଭାତ ସାଙ୍ଗେ ଆପଣମାନେ ବି ଏନ୍ଜୟ କରିପାରବେ, ବହୁତ ହି ସୁଆଦିଆ ଲାଗ୍ବା। ଇ ପ୍ରୋସେସ୍ରେ ନିହାତି ଭାବରେ ଆପଣମାନେ ଥରେ ଟ୍ରାଏ କରିପାରବେ। ଆଶା କରବି ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆସିଥିବା। ଆଜିର ଏଇ ଶିମ୍ବ ଆଳୁ କଷା ତରକାରୀର ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଇଥିଲେ, ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଭିଡିଓକେ ଆପଣମାନେ ଏଣ୍ଡ ତକ୍ ଦେଖିଥିବାରୁ ଆପଣମାନକେ ବହୁତ ବହୁତ ଧନ୍ୟବାଦ ଦଉଛେଁ। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.